ଜୁହାର, ଜୟ ମା ସମଲେଇ, ମୋର୍ ଆଉ ଗୁଟେ ନୂଆ ଭ୍ଲଗ୍‌କେ। ଆଉ ଆଶା କରମି କି ସଭେ ମାନେ ଭଲ୍ ଥିବେ, ଆଉ ମୁଇଁ ଭଲ୍ ଅଛେଁ। ଆଉ ଇଟା ଦେଖୁଥିବେ, ଇଟା ଆମର୍ ଘର୍ ଏ ବୋଲି ଭାବବ। ତ ଗାଇସ୍, ଏଖେନ୍ ଘରେ କେହି ନି ନା ହୋ, ସବୁ ପଲେଇଛନ୍, ବାକି ମୁଇଁ ଏକଲା ଅଛେଁ କତ। ଗାଇସ୍, ଆଜକା ମୁଇଁ କଲେଜ ନି ଯାଇ, କାଏଁଥିଲେ ବୋଇଲେ ଆମର୍ ସେକେଣ୍ଡ ଇୟର ଏକ୍ଜାମ୍ ହେବା ନି, ସେଇଥିଲାଗି। ଓଏ, କାଁ ହେଲା ଯେ କଲେଜ ନି ଗଲୁ ବୋ? ମୁଇଁ କଲେଜ ଗଲି କି ନି ଗଲି, ତୋର୍ କାଁ ଗଲା ବୋ? ସାବାସ୍ ବେଟା। କଥା ଛାଡ଼ ହୋ, ଏଇ ଇନେ ଥିଲେ ମହା କିରଲେ ହଉଛେ, ମୁଇଁ କିଛି ବାହାର ର ର, ମତେ ହେନ୍ତା କହିଲୁ ତ, ଏକ୍ଜାମ୍ ଥି କାଣା ଲେଖବୁ ଯେ ଦେଖିବି ଯେ, ଖାଲି ଆଲୁ ଟାନୁ ବୋଲେ ଜାନବୁ। ଏ, ସେତାର୍ କଥା ଛାଡ଼ ହୋ, କେନ୍ତା କରୁଛେ, ହେ ଶଲା ବେଉଡ଼ାଟେ। ଆମର୍ ଖଲା ଆଡ଼େ, ଆଉ ଏଖେନ୍ ଯାହା ଲାଗୁଛେ କାଠ ବୋହିକେ ପଡ଼ବା, ହେ ତ ହେତି ଅଛେ ଓ, ହେତାକେ ଥାଇ ଦିଅ। ଦେଖୁଥିବେ ଏଖେନ୍ ସବୁ କାଠ ପୁରା ଗଦେଇ ଦେଇଛେନ, ପୁରା ବହୁତ୍ ଏଇଟା। ଆଉ ଇନ ଦେଖ ଅଧା କାଠ ସରିଗଲା, ଆଉ ପଛେ କାମ କର୍ମା ହୋ ଇନ। ଏଖେନ୍ ଘର୍ ଭିତରକେ ପଲେଇ ଆଇଛେଁ, ଦେଖୁଛ କେନ୍ତା ଖରା ଦଉଛି ଯେ, ବୋଇଲେ କାଁ ହୋ ବାହାରେ ରହି ବି ନି ହୁଏ ପୁରା ମା। ଇ ଶଲା ମୋର୍ କକା ବହୁତ ବଡ଼େ ହାରାମି ଲୋକଟେ ହୋ, କାଁ କରୁଛେ। लेकिन ये साला कर क्या रहा है यहाँ पे? ଇନେ କାଁ କରୁଛୁ ବୋ? ତୋର୍ କାମ ବୁତା ନି ନା କେଁ କିଛି? ମୁଇଁ ଜାଣା କଲେ ବି ତୋର୍ କାଁ ଗଲା ବୋ? ରାତି ମତେ ଡରାବୁ, ହେଁ? ବାଜବା ଚଟକନ୍ ଯେ ଖିବଡ଼ି। ତ ଗାଇସ୍, ତୁମେ ମାନେ ବେଶୀ କନଫ୍ୟୁଜ୍ ନି ହୁଅ, ଆଉ ଇଟା ବି ମୁଇଁ ଏ, ଆଉ ଇଟା ବି ମୁଇଁ ଏ। ତ ଗାଇସ୍, ଆଉ ଯଦି ଭିଡ଼ିଓଟା ଭଲ୍ ଲାଗିଥିବ, ଯେନ୍ତା ହେଲେ ଲାଇକ୍ ଆଉ ସବସ୍କ୍ରାଇବ୍ କରିଦେବ, କାଏଁ ଯେ ମୁଇଁ ଆଜଠାନୁ ଏନ୍ତା ହି ଭିଡ଼ିଓ ଆନବି।